ନମସ୍କାର ଚାଷୀ ବନ୍ଧୁ, ଆପଣମାନକେ ଟେକ୍ନିକାଲ ଗୁଲଶନ ୟୁଟ୍ୟୁବ୍ ଚ୍ୟାନେଲକେ ସ୍ୱାଗତ ଜଣାଉଛେଁ। ଚାଷୀ ବନ୍ଧୁ ଦେଖୁନ୍, ଆଜିର ଏଇ ଭିଡିଓରେ ଆମେ ଜାନମା ଧାନ ମଣ୍ଡି 2025-26 ରବି ସିଜନ ବିଷୟରେ। ଆପଣମାନେ ସମସ୍ତେ ଜଣେ ଜଣେ ଚାଷୀ, ଆରୁ କିଛି ଚାଷୀ ଭାଇମାନେ ଡାଲୁଆ ଫସଲ କରିଛନ୍, ରବି ଫସଲ କରିଛନ୍। ହେଲେ ରବି ଫସଲର ପ୍ରତ୍ୟେକ ଇନଫରମେସନ୍, ଯେନ୍ଟାକି ଆପଣମାନେ ଧାନ ମଣ୍ଡିରେ ଧାନ ବିକବାର୍ ଲାଗି ଚାଷୀ ପଞ୍ଜୀକରଣଟିଏ କରିଛନ୍, ହେଲେ କେବେ ଟୋକେନ୍ ଆଏବା, କେବେ ଆମର ମଣ୍ଡି ଖୋଲବା, କାଣା ହେବା, ପୁରା ଫୁଲ୍ ଇନଫରମେସନ୍ ଆପଣମାନେ ଜାନବାର୍ ଲାଗି ଚାହୁଁଛନ୍। ହେଲେ ଦର୍ଶକ ବନ୍ଧୁ, ଆଜି ଏଇ ଭିଡିଓରେ ଜାନମା ଯେ ଚାଷୀ କୋଡ୍, ଫାର୍ମର କୋଡ୍ ଆପଣମାନେ କେନୁ ପାଇବେ, କେନ୍ତା କରି ବାହାର କରବେ, ସେ ଜିନିଷଟା ଆମେ ଜାନମା। ଆପଣମାନେ ପ୍ରଥମ ଥର କରି ଆମର ଟେକ୍ନିକାଲ ଗୁଲଶନ ୟୁଟ୍ୟୁବ୍ ଚ୍ୟାନେଲରେ ଆସିଥିଲେ, ନିଶ୍ଚିତ ଭାବେ ଚ୍ୟାନେଲକେ ସବସ୍କ୍ରାଇବ୍ କରୁନ୍, କାହିଁକି ନା ଏମିତି ଇନଫରମେଟିଭ୍ ଭିଡିଓ ଆପଣମାନେ କେବଳ ଆମର ଚ୍ୟାନେଲ ମାଧ୍ୟମରେ ପାଇପାରବେ ଆଜ୍ଞା। ଆସୁନ୍, ଭିଡିଓକେ ଆରମ୍ଭ କର୍ମା। ଦେଖୁନ୍, ପହଲା ଆପଣକେ ବୁଝେଇ ଦେଉଛେଁ ତରିକା। ପହଲା ଆପଣମାନେ ଯିବେ ନିଜର କ୍ରୋମ୍ ବ୍ରାଉଜରରେ, ଇନେ ଫୁଡ୍ ଓଡ଼ିଶା ପୋର୍ଟାଲ ଲେଖିଦେବେ, ହେଲା, ଫୁଡ୍ ଓଡ଼ିଶା। ତାରପରେ ସର୍ଚ୍ଚରେ କ୍ଲିକ୍ କରବେ। ପହଲା ଲିଙ୍କ ଆସିଯିବା, ପହଲା ଲିଙ୍କନେ ଆପଣମାନେ କ୍ଲିକ୍ କରିଦେବେ। ପହଲା ଲିଙ୍କରେ ଯେନ୍ତା କରି ଆପଣମାନେ କ୍ଲିକ୍ କରୁଛନ୍, ଇ ପ୍ରକାର ଆଏବା। ଇଟାକେ ଆପଣମାନେ କ୍ଲୋଜ୍ ମାରିଦେବେ। କ୍ଲୋଜ୍ ମାରି ସାରଲା ପରେ ଇନେ ଗୁଟେ ଅପସନ୍ ଅଛେ, ଆପଣମାନେ ଦେଖିପାରୁଛନ୍, ଅନଲାଇନ୍ ସର୍ଭିସେସ୍। ଯେ ଅନଲାଇନ୍ ସର୍ଭିସରେ କ୍ଲିକ୍ କରବେ। ତାରପରେ ମଝି ଅପସନ୍ ଗୁଟେ ଆପଣମାନେ ଦେଖିପାରୁଛନ୍, ଟ୍ରାନ୍ସପେରେନ୍ସି ପୋର୍ଟାଲ, ଇନେ ଆପଣମାନେ କ୍ଲିକ୍ କରବେ। ଇନେ କ୍ଲିକ୍ କଲା ପରେ ଆପଣମାନକେ ଫାର୍ମର କୋଡ୍ ଜାନବାର ଅଛେ ଯେ 3 ନମ୍ବର ଅପସନ୍ ଆପଣମାନେ ମାରବେ, Know your farmer registration status। ଇନେ ମାରବେ ଯେ ଇନେ ମାରଲା ପରେ ଦେଖୁନ୍, ଇ ପ୍ରକାର ଆସୁଛେ ଯେ ଇହାଦେ ଇ ୱେବସାଇଟର ଯେନ୍ ଇ ଫାର୍ମର ରେଜିଷ୍ଟ୍ରେସନ ଷ୍ଟାଟସ୍, ଏଇ ଲିଙ୍କଟା ଇହାଦେ କାମ ନାଇଁ ଦେବାର। ଇନେ ଲେଖା ହେଇଛେ ଷ୍ଟାଟସ୍ ରିପୋର୍ଟ, ତାପରେ did not find a current reference registration for the target resource। ହେଲା, ବେଲେ ଇହାଦେ ଷ୍ଟାଟସ୍ ଦେଖୁନ୍, 404 not found ବୋଲିକରି ଆସୁଛେ, ଏରର ଅଛେ। ବେଲେ ଏଇ ଲିଙ୍କଟା କାମ ନାଇଁ ଦେବାର। କେତେବେଲେ ଚାଲବା, କେତେବେଲେ ନାଇଁ ଚାଲେ, ଏନ୍ତା ହେସି। ଖରିଫ ସିଜନରେ ମଧ୍ୟ ମାସେ ଚାଲଲା, ତାରପରେ ଯେନ୍ ସମିଆନେ ଟୋକେନ୍ ଆଲା, ସେ ସମିଆରେ ଇ ପ୍ରକାର ହେଲା। ଯେ ଇହାଦେ ଆପଣମାନେ କେନୁ ପାଇବେ? ଇହାଦେ ଆପଣମାନେ ନିଜର ଯେତେବେଲେ ଆପଣମାନେ ଧାନ ମଣ୍ଡି ପଞ୍ଜୀକରଣ କଲେ ଯେ ଆପଣକେ ରିସିପ୍ଟ ମିଲିଛେ, ସେ ରିସିପ୍ଟରେ ଥିବା। ଆସୁନ୍, ଆପଣକେ ଦେଖେଇ ଦେଉଛେଁ। ଆପଣମାନେ ଦେଖିପାରୁଛନ୍, ଇ ପ୍ରକାର ଥିବା, ଆପଣମାନେ ପାଇଥିବେ ଚାଷୀ ପଞ୍ଜୀକରଣ ପ୍ରାପ୍ତି ପତ୍ର। ତାପରେ ଇନେ ଆପଣ ଦେଖିପାରୁଛନ୍, ସୋସାଇଟିର ନାଁ ଅଛେ, ହେଲା। ତାରପରେ ଉପରେ ସିଜନ ଅଛେ, ତାପରେ କିସମ ଅଛେ ବେଲେ ରବି କି ଖରିଫ, ତାପରେ ଡିଷ୍ଟ୍ରିକ୍ଟ ଅଛେ, ତାରପରେ କେନ୍ଦ୍ରର ନାଁ, ସମବାୟ ସମିତି କେନ୍ଦ୍ରର ନାମ ଅଛେ, ତାପରେ ଚାଷୀ କୋଡ୍ ଅଛେ। ଇଟା ଗୁଟେ ଆପଣମାନେ ଦେଖିପାରୁଛନ୍, ଲେଫ୍ଟ ଆଡ଼େ ଅଛେ, ଚାଷୀ କୋଡ୍ ଲେଖା ହେଇଛେ ଇଆଡ଼େ, ଆରୁ ରାଇଟରେ F25, ଇ ପ୍ରକାର ଆପଣଙ୍କର ଚାଷୀ କୋଡ୍ ଅଛେ। ଇଟା ହେଉଛେ ଆପଣଙ୍କର ଫାର୍ମର ଆଇଡି ଆଜ୍ଞା। ଇ ଆଇଡିକେ ଆପଣମାନେ ନିଶ୍ଚିତ ଭାବେ ରଖିଥିବେ। ଯଦି ଆପଣକେ ସ୍ଲିପ୍ ନାଇଁ ମିଲି ବେଲେ ଆପଣମାନେ ଏଇ ଚାଷୀ ପଞ୍ଜୀକରଣ ସ୍ଲିପ୍‌କେ ନିଜର ସମବାୟ ସମିତିରେ ଯାଇକିନା ଏବେ ବି ଆପଣମାନେ ମାଗି ପାରବେ। ଇହାଦେ ଆପଣମାନେ ଫାଙ୍କା ପାଇବେ, ସେନେ ଅଫିସରେ ବେଶୀ ଭିଡ଼ ନାଇଁ ହୁଏ, ଯେ ଆପଣମାନେ ଆରାମସେ ପାଇଯିବେ। ଆରାମସେ ଯିବେ, ସେମାନକେ କହେବେ, "ସାର୍, ମତେ ଚାଷୀ ସ୍ଲିପ୍ ଦରକାର", ସେମାନେ ଆରାମସେ ଦେଇଦେବେ, ହେଲା। ଇହାଦେ ଯେତେବେଲେ ଟୋକେନ୍ ଆଏବା, ସେ ସମୟରେ ସର୍ଭର ଡାଉନ୍ ହେଇଯିବା କିମ୍ବା ଆପଣଙ୍କ ଭିଡ଼ ବେଶୀ ହେଇଯିବା, ଯେ ଆପଣକେ ସଜେଷ୍ଟେଡ୍ କର୍ମି, ଇହାଦେନୁ ଆପଣମାନେ ଆଣି ନିଅନ୍। ଦେଖୁନ୍, ଇନେ ଚାଷୀର ନାଁ ବି ଅଛେ, ସକ୍ସେସଫୁଲ୍ ଲେଖା ହେଇଛେ, ଯେ ଆପଣକେ ଜାନବେ ଯେ ଆପଣଙ୍କର ସକ୍ସେସଫୁଲ୍ ହେଇଯାଇଛେ, ହେଲା। ଯେ ଚାଷୀ ବନ୍ଧୁ, ଇହାଦେ ଆପଣମାନେ ଜାଣିଗଲେ, ଯେନ୍ ଚାଷୀ ଭାଇମାନେ କମେଣ୍ଟ କରୁଥିଲେ ଫାର୍ମର କୋଡ୍ କେନୁ ପାଇମୁ ବୋଲିକରି, ଗୁଟେ ହଉଛେ ଅନଲାଇନ୍ ମାଧ୍ୟମରେ ସର୍ଚ୍ଚ କରବାଟା, ଯେନ୍ଟା କି ଇହାଦେ ୱେବସାଇଟ୍ ଏରର ଅଛେ, ଆର୍ ସେକେଣ୍ଡ ହେଉଛେ ଆପଣମାନେ ଅଫିସିଆଲି ପାଇପାରବେ ଯଦି ଆପଣଙ୍କର ସ୍ଲିପ୍‌ଟା ହଜି ଯାଇଛେ ଆଜ୍ଞା। ଇହାଦେ ଆପଣମାନେ ପୁରାପୁରି ବୁଝି ଯାଇଥିବେ, ଯେନ୍ଟା କି ମୁଇଁ ଆଶା କରୁଛେଁ ଯେ ଆପଣକେ ବୁଝେଇ ପାରିଛେଁ, ଯେ ନିଶ୍ଚିତ ଭାବେ ଲାଇକ୍ କରିକି ଭିଡିଓକେ ସେୟାର କରବେ। ବହୁତ ବହୁତ ଧନ୍ୟବାଦ।